ଯାଇଥିଲି ଗୁଟେ ସ୍କୁଲକେ, ଛୁଆ ପଢ଼ି ଯାଇଥିଲେ ନାଁକେ, ମୁନା ଥୁଇ ନେଇକରି ଇସ୍କୁଲେ, ସଭେ ଝୁରି ମାରୁଥିଲେ ବନ୍ଧ ତଲେ। ଗୁରୁଜୀଙ୍କୁ କହେଲି ମୁଇଁ, ଇସ୍କୁଲେ ଛୁଆ ଗୁଟେ ନାଇଁ। ଗୁରୁଜୀ କହେଲେ କଲେ ମନା, ବୁଡ଼ବା ଭାଇ ଆମର୍ ଦାନା, ଆମେ ଇକୁଲେ ନେଇ କି ସେକୁଲେ ନେଇ, ମଝା ନଦୀ ଆମେ ବୁଡ଼ି କରି ଦେଖ ହଉଛୁ କେନ୍ତା କଲବଲ। ଇଟା ପରେ ଦଣ୍ଡମୁକ୍ତ ଅଞ୍ଚଲ, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଲ। ସରକାର ଇଟା କରିଛନ୍ ଆଇନ୍, ବଦଲେଇ ନେଇଛନ୍ ପାଠର୍ ଲାଇନ୍। ଛୁଆମାନେ ପିନ୍ଧବେ, ଉଢ଼ବେ, ଖାଏବେ ଓ ପ୍ରାର୍ଥନାଟା ମନକେ ଲାଗଲେ ଗାଏବେ। କରୁନ୍ ଯେ ଯାହା କରବେ, ଆମର୍ ଦରମାକେ ଭାଇ ଆସ୍, ମାର୍କାକେ ମାର ଗୁଲି, ସମକୁ କରାମୁ ପାସ୍। ଏ ବାବୁମାନେ, ଟିକେ ନେ ବଜ। ସମକୁ କରାମୁ ପାସ୍। କେତେ ପିନ୍ଧାଲୁ, କେତେ ଉଢ଼ାଲୁ, ସବୁକେ ବନାମୁ ଭାଉଚର। ସେଥିର୍ ଭିତରୁ ଟଙ୍କା ଦୁ ନେବେ ସେ ଇଆଡ଼ର ସିଆଡ଼ର ଟାଉଟର। ଆମେ ଦେଲେ ମଲୁ, ନେ ଦେଲେ ମଲୁ, ଦେବାରଟା ମଙ୍ଗଲ। କେନ୍ତା ବୋଇଲେ ଇଟା ପରେ ଦଣ୍ଡମୁକ୍ତ ଅଞ୍ଚଲ। ଯେନ୍ତା ବି କରବ ସେ, ଧରି ନଉନ୍, ଛୁଆଟେ ଆଇଛେ ଓ ଆଜ୍ଞାକୁ ବୋଲଛେ, "ଆଜ୍ଞା, ପୃଥିବୀ ଚେପ୍ଟା କି ଗୋଲ?" "ଗୋଲ ହେବ।" "ଯଦି ଗୋଲ ହେ, ମୋର୍ ମୁଡ୍ ମିତାଲ ଗୋଲ କି ଆପଣଙ୍କର ଟୁପି ମିତାଲ ଗୋଲ?" "ଏ ବାବୁ, କମଲା ଲେମୁ ମିତାଲ ଗୋଲ।" ବେକାର ମାଷ୍ଟରଟେ, ଆପଣ ହେଟା ନେ ଜାନଲେ ବୋଲଛେ ଏଟା ଛୁଆ। ପୃଥିବୀର ଚାରିପଟେ ସୂର୍ଯ୍ୟ କିନ୍ଦରୁଛେ କି ସୂର୍ଯ୍ୟର ଚାରିପଟେ ପୃଥିବୀ କିନ୍ଦରୁଛେ, କହୁନ୍ ବଏଲା। ମାଷ୍ଟ୍ରେ ବୋଇଲେ, ଏ ବାବୁ, କାହାର ଚାରିପଟେ କିଏ କିନ୍ଦରୁଛେ, ମୁଇଁ ତ ଡୁଙ୍ଗି ନୁହେଁ ଯେ, ହେଲେ ତୋର୍ ରାଏ ରକମ ରଙ୍ଗ ଢଙ୍ଗ ଦେଖିକରି ତୋର୍ କ୍ୱେଶ୍ଚନର ଚାରିପଟେ ମୋର୍ ଉତ୍ତର କିନ୍ଦରୁଛେ ରେ ବାବୁ। ଇହାଦେ ଛଡ଼େଇ ନେତି ନିଶା, ଉତରେ ନେତି ଚଞ୍ଚଲ, କାଏଁ କରମି ମୋର୍ କରମ ଫଟା, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଲ, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଲ, ଇଟା ପରେ ଦଣ୍ଡମୁକ୍ତ। ତାଳିଟେ ଦେଉନ୍। ଯେ ଯାହା କରୁଛ କର, ପିଇ ଖାଇକରି ମର, କହେବାର୍ ନାନ ଦରକାର। ଯଦି କହେମୁ ଛାଡ଼ନ୍ ନି ଆମକୁ ସରକାର। କାଏଁ ଦରକାର? ପିଟି ପିଟି କରି ଗୁରୁଜୀ ଯେନ୍ ଦେଇଛନ୍ ଆମକୁ ଶିକ୍ଷା, ସେ ଶିକ୍ଷା ପେଇକରି ଆଜ୍ ନେଇଛୁ ମାଷ୍ଟର ଦୀକ୍ଷା। ଗୁରୁଜୀର ମାଡ଼ ମାଡ଼ ନୁହେଁ ସେ, ସେଟେ ଆଶୀର୍ବାଦ। ଆଶୀର୍ବାଦ ବିନା କିଛି ଲାଭ ନେନ। ଇସ୍କୁଲେ ଖାଲି ଖାଉଥିଲେ ଦାଏଲ ଭାତ ରେ ପିଲେ, ଖାଉଥିଲେ ଦାଏଲ ଭାତ, ଖାଉଥିଲେ ଦାଏଲ ଭାତ, ଖାଉଥିଲେ ଦାଏଲ ଭାତ।